ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ସବୁ କାମ ସାରିଦେଲିନ, ଇଟା ଚାଲୁନ୍ ଯିମା ଜଳଖିଆ କର୍ମା। ମୋର୍ ବାସି ପିଠଉ ଅଛେ, ସେ ପିଠଉରେ କେନ୍ତା କି ଜଳଖିଆ କର୍ମି ଯେ ଦେଖାମି। ଆମେ ଗାଁ ଗାଉଁଲି ମାନେ ଏନ୍ତା ହିଁ କରସୁଁ, ପକଉଁ ନାଇଁ କେନ୍ସିଟା। ହେଟା ଦେଖୁନ୍, ବାରିଆଡ଼ୁ ଧନିଆ ପତ୍ର ଟିକେ ଆଣଲି, କାଟିଛି। ଗୁଟେ କ୍ୟାପ୍ସିକମ୍ଟେ ଥିଲା ବି ବାରିଆଡ଼େ, ହେଟା ଆଣି ଆସିଛେ। ଆଉ କଞ୍ଚା ମିର୍ଚା ଆଉ ଧନିଆ ପତର୍ ଆଉ ପିଆଜଟା ଘିନଲାଟା। ଆମେ ପିଆଜ ପୁଜି ନାଇଁ ଜଗଉଁ କେବେ। ଆମେ ସାଧାରଣ ଜିନିଷ ହିଁ ବାରିରେ କରସୁଁ, ଯେନ୍ଟାକି ଆମର୍ ଦ୍ୱାରା ହେଇପାରବା। ହେନ୍ତା ବଡ଼୍ ବଡ଼୍ ଜିନିଷ ଆମେ ନାଇଁ କରୁ। ଆଉ ଦେଖୁନ୍, ଏଇଟା ସବୁକେ ଦେଇଦେଲି, ଯେତ୍କି ପିଠଉ ଥିଲା ହେତ୍କି ଫେର୍ ସବୁ ଜିନିଷ ଦେଇଦେଇଛେ, ମିଶେଇ ଦେଇଛେ ପୁରା। ଶୀତ ଦିନ ଖଟା ନାଇଁ ଲାଗେ, ତଥାପି ବାଇ ଚାନ୍ସ ଖଟା ଲାଗ୍ବା ବୋଲି ଟିକେ ବେଶୀ ଦେଇଦେଇଛେ, ମୁଟେ ଖଟା ହିଁ ନାଇଁ ଲାଗୁଥିଲା। ଦେଖୁନ୍, ସବୁକେ ଏନ୍ତା ବି ମିଶେଇ ଦେମି ଆଉ ମୁଟା ଚକୁଡ଼ି କର୍ମି। ଆପଣମାନେ କିଏ କିଏ ଏନ୍ତା କରସନ୍ କି ନାଇଁ, କମେଣ୍ଟ କରବେ। ଆଉ ପିଠଉ ଯଦି ଖଟା ହେଇଯାଇଥିବା, ଖଟାଟା ନାଇଁ ଖାଉଥିବେ ବେଲେ ଟିକେ ଯାକର୍ ସୋଢ଼ା ଦେଇଦେବେ ହେଥି, ହେଲେ ଖଟା ନାଇଁ ଲାଗେ, ଖାଇବା ସୋଢ଼ା। ଆଉ ନାଇଁ ହେଲେ ତ ହେନ୍ତେ ଅଧିକା ପିଆଜ ସବୁ ଏଇଟା ଦେଇଦେଲେ ତ ହେନ୍ତେ ଟିକେ ଖଟାଟା କମିଯିବା। ଆଉ ପିଆଜଟା ଟିକେ ଖଟା କମେଇ ଦେସି ବି, କାଁ କଲେ ଦେଖବେ, ଖାଇଲା ବେଳେ ଯଦି କଞ୍ଚାଟା ବି ଜଳଉଥିବା, ଭାଜି ହେଇଗଲେ, ଟିକେ ସନ୍ତୁଳି ହେଇଗଲେ ମିଠା ଲାଗ୍ସି ପିଆଜଟା। ବେଲେ ହେଥିଲାଗି ବୋଲିକି ଅଧିକା ଯଦି ଦେଇଦେବେ, ଯେନ୍ମାନେ ଖଟା ନାଇଁ ଖାଉଥିବେ ବି ଆରାମସେ ଫିକା ନାଇଁ ଯାଏ, ପିଠଉଟା ଖାଇ ହେଇଯିବା। ଦେଖୁନ୍, ଏଇଟା 10-15 ମିନିଟ୍ ପୁରା ଲାଗଲା ହେଟା ହେବାର୍ ଲାଗି। ପୁରା ସିମ୍ରେ ବସେଇ ଦେଇଛେଁ କିନେ, ନହେଲେ ପୁଡ଼ିଯିବା। ତଥାପି ଥରେ ହାଇ କରିଲେ ଟିକେ ଟିକେ ଲଟକି ବସିଥିଲା ନା ଯେନ୍ତା, ହେଟା ଡରିକିରି ଟିକେ ଟିକେ କଞ୍ଚା ଅଛେ, ଉଲ୍ଟେଇ ଦଉଛେ। ଦେଖୁନ୍, ଟିକେ ଲଟକି ବସିଥିଲା ନ। ମୁଇଁ ଯେନ୍ଟା ରିଏଲ୍ଟା ଦେଖେଇ ଦେସି, ହେନ୍ତା। ତାପରେ ତାକେ ଅଲଗା କରି ଆଉ ଗୁଟେ କରିକି ଦେଖାମି ହେନ୍ତା ନି, ଯେନ୍ଟା ହେଇଛେ ଦେଖୁନ୍। ଟିକେ ହାଇରେ ବସାଲେ ପୁଡ଼ବା ହିଁ ପୁଡ଼ବା ଟିକେ, ଯେ ପୁଡ଼ି ନାଇଁ ଯାଇ ପୁରା, ଟିକେ ଇଏ ହେଇଯାଇଥିଲା। ଦେଖୁନ୍, ଏଇଟା ହେଇଗଲା, ହେଇଗଲା। ମୁଇଁ ତାଙ୍କୁ ଖାଇବାକେ ଦେଇଦେମି। ମୁଇଁ ଫେର୍ ଆଉ ଗୁଟେ ବସାଲେ, ଏଇଟା ଗୁଟେରେ ହିଁ ପେଟ ପୁରିଯିବା। ତାପରେ ମୁଇଁ ଆଉ ଗୁଟେ ଏଇଟା କଲେ ମୁଇଁ ଖାଇମି। କେନ୍ତା ଲାଗଲା ମୋର୍ ବାସି ପିଠଉର ଚକେଲ୍, କମେଣ୍ଟ କରବେ। ମୋର୍ ଚ୍ୟାନେଲ୍କେ ଯେନ୍ମାନେ ନୂଆ ଆସିଛନ୍, ସବସ୍କ୍ରାଇବ୍ କରବେ, ଫୁଲ୍ ୱାଚ୍ କରବେ, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦେବେ। ଫେସବୁକ୍ରେ ଯେନ୍ମାନେ ଦେଖୁଛନ୍ ବି ଟିକେ ଲାଇକ୍ କରି କମେଣ୍ଟ କରବେ। ଦେଖୁନ୍, ଆଜି ଆମର୍ ଜଳଖିଆ ଅମୃତଭଣ୍ଡା ଗୁଟେ ପାଚିଥିଲା ବାରିଆଡ଼େ ଯେ ହେଟା କାଟି ଦେଇଛି, ଆଉ ତାର୍ ସାଙ୍ଗେ ଗଜା କରିଥିଲି କାଲି ବି ଦେଇଛି ଖାଇବାର୍ ଲାଗି। ହେନ୍ତା କରି ଖାଇମୁ। ଠିକ୍ ଅଛି, ରଖୁଛି, ବାଏ।